ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଜିରକା ଇଟା ଦେଖୁନ୍, ବୁଧବାର ଏ। ଆଉ ଇଟା କିନି ଟାଇମ୍ ହେଲାନ ଇହାଦେ 10:30। ଆଉ ମୁଇଁ ଇହାଦେ ଗାଧି କରି ଇଟା ଆସିଛେଁ, ଢାଲି ଢୁଲା କରି ଗାଧି ଗଲି। ଗାଁ ଖୁଇଲକେ ତ ଢାଲି ଦେଇଥିଲେ ନ, ଇଟା ଦୁଆରକେ ସବୁଆଡ଼େ ଢାଲଲି। ଆଉ ସବୁଦିନେ ହେଲେ ସେ ଗୁଟେ ଭିଡିଓକେ କାଣା ହେଲେ କରବ, ଇଟା ଢାଲବାର ଭିଡିଓ ବି କିଛି ନି କରି। ରାତି ନାନୀ ଧୁଇଥିଲେ ଇ ବାରଣ୍ଡାକେ, ବେଲେ ଧୁଇବାରଟା ନଥାଇ, ଖାଲି ଢାଲବାରଟା ବାକି ଥିଲା। ଆଉ ଘର୍ ମାନେ ସବୁ ପୁଛାପୁଛି ସଭେ କଲୁନ। ଆଉ ଇଟା ଦେଖୁନ୍, ଷ୍ଟାଣ୍ଡ ଗୁଟେ କିନି ଫେର୍ ଇଟା ଦାଦା ଆନି ନେଇଛନ୍ ମାର୍ ଲାଗି। ବେଲେ ସେଟା ଭାଙ୍ଗି ଯାଇଥିଲା ନ କିନି, ଟିକେ ଏନ୍ତା ପେନ୍ ହେଇ ହେଇ କରି ଏନ୍ତା ଗୁଟେ ଗୋଡ଼ର ତଲ୍ ଜାଗାଟା ଟିକେ ପତଲା ହେଇକରି ଭାଙ୍ଗି ଗଲା, ବେଲେ ଫେର୍ ଗୁଟେ ଇଟା ଆନି ଦେଇଛନ୍। ତ ଚାଲବାର୍ ଲାଗି କଖାରୁ କି ଜାନେ, ବାରି ଆଡ଼କେ ଦେଖି ଯିମି। ଦେଖି ଯାଉଛ କେଁ? ଆଉ କିନି ଚାହା ପେନ୍ ଇହାଦେ ପିଇମି। ଗାଧି କରି ଏନ୍ତା ଢଲା ଘଷା କବାରଟା କିନି ଗାଧି। ଆ ବେଟା, ଆ, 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 ପଲେଇ ଗଲା କାନ୍ଦସୁ କେନ୍ତା, ଆ, ନି ହେଟା କରା। ଢାଲବାରଟା କିନି ଗାଧି କରି ଟିକେ ଭଲ୍ ସଫା ନି ଲାଗେ। ଏନ୍ତା ଖର୍ସି କବାରଟା ଢାଲି ଢୁଲା ନେଇଛ, ତାପରେ ଗାଧବ ବେଲେ ସଫା ଲାଗ୍ସି। ତ ଇହାଦେ ଚାହା ଚୁହି ଟିକେ ପିଇମି। ନି ତୁଲି, କଖାରୁ ତୁନ୍ ରାନ୍ଧମି ବୋଲୁଥିଲି ଆଜିରକା। ତୁଲି ଦେବ ବୋଲିଥିଲି, ପାସରି ଦେଇଥିବେ କହିଥିଲା ନାଇଁ ହେଲେ। ଇଟା ପାତଲ ଘଣ୍ଟା ଦେଖୁନ୍, ଖେତୁ ଆମର୍ ତୁଲି କରି ଇଟା ଆନିଛନ୍ ସାନ୍ଟା। ନି ବାଛବାର୍ ତେଲ୍ ବାଗିର୍ ଲାଗୁଛେ କି ବାଛିଲେ ନ ଯେ। ବାଛିଲେ ନ କି କେନ୍ତା ଅଧା ବାଛିଛନ୍। ଇଟା ଫେର୍ ଅଛେ। କଖାରୁ ଗୁଟେ ରାନ୍ଧିଥିତୁଁ ତୁନ୍, ହେ ଛୋଟ୍ କଖାରୁକେ ତୁଲିଥିଲେ କିନି ତୁନ୍ ରାନ୍ଧିଥିତୁଁ। ତ ଦେଖସୁଁ କାହା କାହାକେ ତୁଲେ ମଗାସୁଁ ହେଲେ। ଏ ବେଟା, ଘରକେ ଯିମା। ଆରେ ମା। ଆ ବେଟା, ଘରକେ ଯିମା। ଓ ଇଟା ଦେଖୁନ୍ ଦୁକାନର୍ କପା, ଯେନ୍ କପା ବିକି ଆନସନ୍ କିନି, ତ ଇଟା ଦୁକାନର୍ କପା ଏ। ଏ ନିନି, ଆ ବେଟା ଯିମା। ଆ ଘରକେ ଆ। ତ ଆପଣମାନେ ଭିଡିଓକେ ଆଗକେ ଦେଖୁନ୍, ଯଦି ଭଲ୍ ଲାଗଲେ ଲାଇକ୍ ଟେ କରୁନ୍, ଚ୍ୟାନେଲରେ ନୂଆ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦଉନ୍, ଆଉ ମୋର୍ ଚ୍ୟାନେଲକେ ଟିକେ ସପୋର୍ଟ କରୁନ୍, ଯେନ୍ତା କି ଆଗକେ ଟିକେ ଯିବା ମୋର୍ ଚ୍ୟାନେଲଟା, ଆଉ ଆପଣମାନଙ୍କର ସପୋର୍ଟ ଏକା ବହୁତ୍ ଦରକାର ଏ। ଆ ବେଟା, ଚକୋଲେଟ୍ ଖାଉଥିଲୁ, ଫିକି ନେଲୁ? ହଁ, ଆ ହାତ ଧୁଇମା, ଚପ୍ ଚପ୍ କରବା ନହେଲେ, ଆ ବେଟା। ଆଉ ଦେଖୁନ୍, ଇହାଦେ ଇଟା ମୁଇଁ ଆସିଗଲି ଆମର୍ ରନ୍ଧା ଘରକେ। ଆଉ ଗାଧବାରଟା ତ ବନେ ଟିକେ ଲେଟ୍ ହେଇଗଲା, 10 ବାଜଲା। ତାପରେ ପୂଜା ପାଠ କରୁନ୍ କରୁନ୍ 10:30। ତାପରେ ଇଟା ଦେଖୁନ୍, ଇହାଦେ କିନି ଚାହା ଟିକେ ପିଇମି। ତ ଚାହା କିନି ବନାଲାଟା ଥିଲା, ବେଲେ ହେଟାକେ ଟିକେ ଗରମ କରଲି। ଆଉ ତାପରେ ଚୁରା ଆନି କରିକିନି ଇଟା ଦେଖୁନ୍, ଚାହା ଆଉ ଚୁରା ଖାଇ ଦଉଛେନ। ଆଉ ବହୁତ୍ ଟେ ଗରମ ଥିଲା ଚାହା ବେଲେ କିନି, ଫୁକି ଫୁକା କରି ଇହାଦେ ଖେଇଦେମି। ଆଉ ଯଦି ଜହ ଗରମଟା ମୁଇଁ ଖାଏଲେ କିନି ପୁରା ଘାଏକେ ମୋର୍ ଜିଭ୍ଟା ପୁଡ଼ି ଯାଏସି। ତ ଇଟା ଖଉଛେଁ। ଆଉ ସାନ୍ ନାନୀ ଇନ କିନି ମାଖନ୍ ଶାଗ୍ ବାଛୁଥିଲେ, ବେଲେ ଚିନୁ ଖେତ୍କେ ଯାଇଥିଲେ ଯେ, ଇଟା ଆମର୍ ଖଲାବାହାଲର ନାନୀ ଗୁଟେ ଇଟା କଷି ମାଖନ୍ ଆଉ ମାଖନ୍ ଶାଗ୍ ଦେଇଥିଲେ। ବେଲେ ଭାତ୍ ହେଇଥିଲାନ, ଇଟା ନାନୀ କିନି ଶାଗ୍ ସିଝାବାର୍ ଲାଗି ପେନ୍ ବସେଇଥିଲେ, ହେଟା କାଟି କୁଟା କରି ଧୁଇ ନେଲେ ଇହାଦେ। ତ ଇଟା ମୁଇଁ ଖଉଛେଁ। ଆଉ ଜହ ଯଦି ଲେଟ୍ ହେଇଯିବା ବେଲେ କିନି ଗାଧବାରଟା କାଣା ଗୁଟେ କରି କରି ଖାଏବାର୍ କେ ଆଉ ଟାଇମ୍ ନା ଥେନ। ଇଟା ଦେଖୁନ୍ କଖାରୁ ଇଟା। ଆଉ ଦୁଇ ଫାଲ୍ କରେ ମଗେଇଛେଁ ଇଟାକେ, ବେଲେ ଟୁକେଲ୍ ଲୋକ୍ ତ ନା କାଟନ୍ କଖାରୁକେ, ବେଲେ ଇଟା କିନି କଟେ ମଗାଲି ଇଟା। ତ ଇଟାକେ ଇହାଦେ କାଟମି ଓ ଆଜିରକା ହେବା କଖାରୁ ତୁନ୍। ଆଉ ଇଟା ଦେଖୁନ୍, ଇହାଦେ କିନି କଖାରୁକେ କାଟମି। ତ କଖାରୁ ଗୁଟେ ଆଉ ବେଗନ୍ ଆଉ ହେଟା ଆଲୁ ଆନିଛେଁ, ଦୁଇଟା ଆଲୁକେ କାଟଲି। ଆଉ ହେତ୍କିକେ କିନି ଇଟା ତରକାରୀ କରମି ଇହାଦେ। ତ କଖାରୁକେ କିନି ହେଟା ଆମର୍ ପଡ଼ାର, ଆମର୍ ଘର୍ ଆଗାଡ଼ର ହେଟା ସେ ମେଇ ଘରର୍ ବାବୁ ଗୁଟେକେ ଡାକି ଗଲି, ପଢ଼ି ନାଇଁ ଯାଇଥି ସ୍କୁଲ ଘରେ ଥିଲେ ବେଲେ, ଆସ ନୁଆ ହେ କାଟି ନେବ ବଏଲି, ଆଉ ପନଖି ଗୁଟେ ଦେଲି ବେଲେ କିନି ହେଟା କାଟି ନେଲେ ଆଉ ଦୁଇ ଫାଲ୍ କରିନେଲେ, ତୁଲି କରି କାଟି ନେଲେ। ଆଉ ତ ଟୁକେଲ୍ ଲୋକ୍ ତ ନା କାଟନ୍ କଖାରୁକେ, ବେଲେ କିନି ସେନ୍ତା ତ ଚଲିଛେ, ବେଲେ ହେଥିର ଲାଗି ହଁ, ହେଟା ଦୁଇ ଫାଲ୍ କରି ମଗାଲି, ଆଉ କିନି ଦୁଇ ଫାଲ୍ କରିନେଲେ ତାପରେ ଏନ୍ତା ଛାଞ୍ଚି କରି କାଟ୍ଲେ ବି ଚଲ୍ସି। ବେଲେ ଇଟା ଦେଖୁନ୍, ହେନ୍ତା ପିସ୍ ପିସ୍ କରିକିନି କାଟିନେଲି, ଛାଞ୍ଚିନେଲି ପହେଲା। ତାପରେ ଭିତରର୍ ଯେନ୍ ବିହାନ୍ ନେ ଥିସି କେଁ, ତ ସେଟାକେ କାଟିକରି ଅଲଗେଇ ନେଲି, ଆଉ ହେଟା କାଟ୍ଲି। ତ କଖାରୁଟା କିନି ଇଟା ଶାଗୁଆ ଶାଗୁଆ ଟିକେ ଥିଲା ତେଲ୍, ଆଉ ଖାର୍ ମାଖି ନେଲେ କିନି ଟିକେ ବତରି ଯାଏସି। ତ ଇଟା ବି ବତରି ବସିଥିଲା ନ, ଆଉ ବାକି ତରକାରୀ କିନି ବହୁତ ବଢ଼ିଆ ଲାଗୁଥିଲା। ତ ଆପଣମାନେ କିନି ଯଦି କଖାରୁର ତରକାରୀ କେଭେ ବନାଲେନ କି ଖେଲେନ ବେଲେ କମେଣ୍ଟରେ ବତାବେ। ଇଟା ତ ତରକାରୀଟା ମୋର୍ ମା ଘରେ ଖେଇଥିଲି କହୁନ୍ ତ, ବାକି ଇନୁ କିନି କେଭେ ବି ନା ଖେଇଥି ମୁଇଁ, ନା ରାନ୍ଧିଥି ଆମେ। ଆଉ ମୋର୍ ମା ଘର୍ ଗାଁ ଥି କିନି ଅଏଲା ତଲ୍ ଯେତେବେଲେ କରସନ୍ କିନି, ତ କଖାରୁକେ ଡାଲମା ଥି ଲଗେଇ ନେସନ୍, ବହୁତ ବଢ଼ିଆ ଲାଗ୍ସି। ପୁରା କେତନି କେତେ କଖାରୁ, ଆଉ ଆମର୍ ଇ ଭାଲଡୁଙ୍ଗରି ଥି ତ କଖାରୁ ନା ଲଗାନ୍। ଆଉ ସେ ଅଏଲା ତଲ୍ ଥି ଆମେ ଯେତେବେଲେ ଆଗ୍ଲି କରି ଯାଉଁ କିନି ମୋର୍ ମା ଘରେ, ତ ସେ ଦିନର୍ ଭୁଜିକେ କିନି ପାସରି ନା ହୁଏ। ନିଜର୍ ଯେନ୍ଟା ମା ଘରେ ଖେଇଥିବ ପିଇଥିବ କିନି ବହୁତ୍ ଟେ ସୋର୍ ଲାଗ୍ସି। ତ କହେସିଁ ସବୁବେଲେ ମୁଇଁ କଖାରୁକେ ଆମେ ବି ଡାଲମା ଇନୁ ବନାମା ବୋଲି, ବାକି କେଭେ ତ ନା ରାନ୍ଧିଥି କି ନା ବନେଇଥି। ଆଉ ଇଟା ଆଜିର୍କା ପହେଲା ତରକାରୀ କରିଛେଁ। ବହୁତ୍ ଦିନୁ ମନ୍ ଥିଲା କଖାରୁ ତୁନ୍ ରାନ୍ଧବାର୍, ତ ଇଥର କିନି ରାନ୍ଧମିନ ଇଟା ବଏଲି। ଆଉ ଦେଖୁନ୍, ଆଜିର୍କା ଆପଣମାନକର୍ ସାଙ୍ଗେ ସେୟାର କରିଛେଁ କଖାରୁର ତୁନ୍। ତ ପାତଲ୍ ଘଣ୍ଟା, ଉଇଲ୍, ଚଟନି ପତର୍ ହେଟା କାଟି କରି ରଖିଥିଲି। ଆଉ କିନି ମସଲାକେ ଇଟା ନାନୀ ବାଟି ନେଇଥିଲେ। ମସଲାରେ କିନି ଜିରା, ଚଟନି ଫଲ୍, ମିର୍ଚା, ଉଇଲ୍, ଲେସୁନ୍ ଆଉ କିନି ସୁର୍ଷୋ ଟିକେ ବି ବାଟିଥିଲେ ହେ ସାଙ୍ଗେନ। ତ ହେଟା କିନି ତେଲ୍ ଦେଇକରି ଜିରା ଟିକେ ପହେଲା ଫୁଟେଇ ନେଲି। ଆଉ ଯେନ୍ ତୁନେ ବି ହଉ କିନି ଜିରା ଟିକେ ଫୁଟାବ ବେଲେ ତାର୍ ବାସ୍ନା ଜହ ଟିକେ ବଢ଼ିଆ ଲାଗ୍ସି। ତ ଜିରାକେ ଫୁଟେଇ ନେଲି, ଆଉ ତାପରେ କିନି ହେଟା ଉଇଲ୍ ଭାଜି ହେଇଗଲା କି, ଉଇଲ୍ ଦେଇକରି ଉଇଲ୍ ଭାଜି ହେଇଗଲା କି ମସଲାକେ ବି ଦେଖୁନ୍ ଭାଜି ନେଲି, ହଲ୍ଦି ଦେଇନେଲି, ଭାଜି ହେଇଗଲା କି, ଆଉ ତାପରେ ଏଇଟା ଦୁଇ ପୁର୍ କିନି ଧୁଇ କରି ଇଟା ଆନିଥିଲି ନ, ଆଉ କିନି ଇଟା ଏନ୍ତା ଛାନି ଛାନି କରି ଦେଇନେଲି। ଦେଖୁନ୍, ସବୁ ତୁନ୍ ଶାଗ୍କେ, ଆଲୁ, କଖାରୁ ଆଉ ବେଗନ୍କେ କରି। ତ ବେଗନ୍ର ଛାଲିକେ ବି କିନି ଛଡ଼େଇ ନେଇଥିଲି, ବେଲେ ପୁରା ବଢ଼ିଆ କରି ପୁରା ବିଲି ଯାଇଥିଲା ତୁନ୍ଟା। ତ ନୁନ୍ ଯେତ୍କି ଲାଗ୍ବା କିନି ହେତ୍କି ଇଟା ଦେଇକରି ଥାଲିଟେ ତାପରେ ଢାପିଦେଲି ଆଉ ସିଝବାର୍ ଲାଗି କିନି ଇଟାକେ ଛାଡ଼ିଦେମି। ଆଉ ଆମର୍ ନିନି ବି କିନି, ବେଲ୍ ହେଇଯାଇଥିଲାନ, 11 ଉପରେ ହେଇଯାଇଥିଲାନ। ଇଟା କାଟୁନ୍ କାଟୁନ୍ ତାପରେ 11:30 ଉପରେ ବେଲେ କିନି ଗାଧବାର୍ ଲାଗି ଇଆଡ଼୍ ସିଆଡ଼୍ ହଉଥିଲା, ଦୁଲି ଦୁଲୁଥିଲା ଯେ କିନି ତାର୍ ଦାଦାକେ ହେଟା ଦୁଲି ଦୁଲି ମଗାଲା ଆଉ ଝୁମ୍ରି ଯାଉଥିଲାନ। ବେଲେ ଇଟାକେ ଗୁଧାବ କାଁଜେ ଗୋ ବୋଇଲେ, ବେଲେ ହେଟା ଫେର୍ ଦେଖଲି ଆଉ କିନି ସେଥି ପାତଲ୍ ଘଣ୍ଟା ତାପରେ ଦେଇନେଲି, ଟିକେ ସିଝଲା ବାଗିର୍ ହେଲା କି ଆଉ ଫେର୍ ଢାପି ନେଇଥିଲି। ତ ହେଟା ଫେର୍ ନାନୀ ଘରେ କିନି ଘାଣ୍ଟି ଘୁଣ୍ଟା ଦେଇଥିଲେ ନ, ଆଉ ମୁଇଁ ନିନିକେ ଗୁଧେଇ ଗଲି। ତ ଗୁଧେଇ କରି ଆସ୍ଲା ପରେ କିନି ଇଟା ଦେଖୁନ୍, ନିନିକେ ରେଡ଼ି କରି କରି ଆନିଥିଲି ନ, ଆଉ ଇଟା କିନି ତ ତରକାରୀଟା ହେଟା ହେଇଯାଇଥିଲା ନ। ତ ଇଟା କିନି ଭଲସେ ଟିକେ ଘାଣ୍ଟି କରି ବିଲାଲା ବାଗିର୍ କରିନେଲି, ଆଉ ତାପରେ ଏଥି ଚଟନି ପତର୍ ଦେଖୁନ୍ ଦେଇନେଲି। ତ ଇଟା କିନି ତୁନ୍ ପୁରା ହେଇଯାଇଥିଲା ନ। ଆଉ କିନି ଜୁଏ ଜହ ଜଲ୍ଲେ ବି ତୁନ୍ଟା ଭଲ୍ ନାଇଁ ହୁଏ। ଟିକେ ଟିକେ ଯଦି ଜୁଏ ବତରେ ବତରେ ଜଲୁଛେ ବେଲେ କିନି ଜଲ୍ଦି ଏକା ସିଝି ଯାଏସି। ଓ ପାଏନ୍ କିନି ଟିକେ ବି ଦିଆ ନାଇଁ ଲାଗି, ହେଥି ପୁରା ପାଏନ୍ ବାହାରି କରି କିନି ଦେଖୁନ୍ ପୁରା ତୁନ୍ଟା କେତେ ସୁନ୍ଦର୍ ପୁରା ଟିକେ ଟିକେ ଏନ୍ତା ଝୋଲ୍ ଚୁପଚୁପା ହେଇକରି ତୁନ୍ଟା ରେଡ଼ି ହେଇଗଲା। ତ କଖାରୁର କିନି ବହୁତ୍ଟେ ଜିନିଷ୍ ବନାସନ୍, କଖାରୁ ତରକାରୀ, ଡାଲମା, ତାପରେ ସେ ମିଠା ବି ବନାସନ୍, ପିଠା ବି ବନାସନ୍, ବହୁତ୍ଟେ ଜିନିଷ୍ ବନାସନ୍। ତ ପିଠା ବି କିନି ଆମର୍ ଗାଁ ଥି ମୁଇଁ ଖେଇଛେଁ। ତ ଦିନେ ହେଲେ ଆପଣମାନକର୍ ସାଙ୍ଗେ ଫେର୍ କଖାରୁର ପିଠା ସେୟାର କରମି। ଆଉ ଇଟା ବରି ପକା ଟାଇମ୍ ବି ଆସ୍ଲାନ, ଏତକର କଖାରୁର କିନି ବରି ବି ବନା ହେବା। ତ କଖାରୁର ବି କିନି ବହୁତ୍ଟେ ଜିନିଷ୍ ବନସି। ଆଉ ଦେଖୁନ୍, ଆମର୍ ତରକାରୀ କେତେ ସୁନ୍ଦର୍ ପୁରା ଦିଶୁଛେ ଯେ। ଆପଣମାନଙ୍କୁ ଆମର୍ କଖାରୁ ତରକାରୀର ରେସିପିଟା କେନ୍ତା ଲାଗଲା, କମେଣ୍ଟରେ ଜରୁର୍ ବତାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗିଥିଲେ ଲାଇକ୍ଟେ ବି କରିଦେବେ, ଆଉ ଚ୍ୟାନେଲ୍ରେ ନୂଆ ବେଲେ ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରବାର୍କେ ନା ପାସରିବେ। ଆପଣମାନେ କିନି ଭିଡ଼ିଓ ଦେଖୁଛନ୍ ବାକି ସବସ୍କ୍ରାଇବ୍ ନା କରବାର୍, ତ ପ୍ଲିଜ୍ କରିଦେବେ। ଭିଡ଼ିଓକେ ଇନ ରଖୁଛେଁ। ବାଏ।